Hello, hi, welcome back to my channel, ଜୟ ମା ସମଲେଇ। ଜୁହାର ସମସ୍ତଙ୍କୁ। ଆଉ ଚାଲୁନ୍ ଫିର୍ ନୂଆ ଗୁଟେ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଇ ଭ୍ଲଗ୍ଟା ଆକ୍ଚୁଆଲି ହଉଛେ ଶନିବାର ଦିନର ଭ୍ଲଗ୍ଟା କହୁନ୍ ତ। ଆଉ ଶନିବାର ଦିନ, ହଁ, ଶନିବାର ଦିନର ଭ୍ଲଗ୍ ଥିଲା। ଆଉ କାଣା ହେଲା ନା, ଏଟା ସକାଲ ଟାଇମ୍ ଥିଲା। ଆଉ ଶନିବାର ଦିନ ଆମର ସାର୍ ଯାଇଥିଲେ ସମ୍ବଲପୁର, ମାନେ ପାଣ୍ଡିଆନ ପ୍ରୋଗ୍ରାମ ଯେନ୍ ଥିଲା, ମାନେ ସମ୍ବଲପୁର ଡିଷ୍ଟ୍ରିକ୍ଟର କହୁନ୍ ତ, ମାନେ ସମ୍ବଲପୁର ଯାଇଥିଲେ ସେ, ବୋଇଲେ ସେ ପଲେଇ ସାରିଥିଲେ ନ। ସେ ପୁରା 6 ବଜେନୁ ମାନେ ବସ୍ ଲାଗିଥିଲା ନ କହୁନ୍ ତ। ତ ତାଙ୍କର୍ ଲାଗି ପୁରା 5 ବଜେନୁ ଉଠିକରି ନାସ୍ତା ନୁସ୍ତି ରେଡ଼ି କରିଦେଇଥିଲି। ଆଉ ଚକିଲଟା କାଣା ହେସି ନା, ଗରମ ଗରମ ଖାଇବ ବୋଇଲେ ଭଲ୍ ଲାଗ୍ସି। ତ ତାକର୍ ଲାଗି କରିଦେଲି, ଯେତେ ଖାଇକି ଗଲେ। ବାକି ପିଠଉ ଥିଲା ବୋଇଲେ ମୁଇଁ କହିଲି କି ମୁଇଁ ଉଠଲେ ସୁସ୍ତା କର୍ମି ନ, ମାନେ ଯେତେବେଲେ ଖାଇବାର୍ ଥିବା କର୍ମି ନ ବୋଇଲେ। ଆର୍ କିନି 6 ବଜେନୁ ପୁରା ଏତେ ପରିମାଣରେ କୁହୁଡ଼ି ପୁରା ଢାଙ୍କି ଦେଇଥିଲା, ଇଏ ନାଇଁ କହ। ପୁରା ଅନ୍ଧ୍ରିଆ ଅନ୍ଧ୍ରିଆ ଦିଶୁଥିସି କହୁନ୍ ତ, 6:30, 7, ପୁରା ଖରା ତ ବହୁତ ଲେଟ୍ କେ ଖରସି, ବଟ୍ ଆମର୍ ଉଠବାର୍ ଟାଇମ୍ ଆକ୍ଚୁଆଲି 7 ବଜେ ଆକ୍ଚୁଆଲି ଆମେ ଉଠସୁଁ କହୁନ୍ ତ। ବୋଇଲେ ତାମାନେ 5 ବଜେନୁ ଉଠି ଉଠା କରି 6 ବଜେ ରେଡ଼ି ହେଇକରି ଗଲେ ବୋଇଲେ ଘଣ୍ଟେ କାଁ କରବ ଉଠିକି? ବୋଇଲେ ଆର୍ ମୁଇଁ ହେନ୍ତି ବି ଥଣ୍ଡା ଥଣ୍ଡା ଟିକେ ଲାଗୁଥିଲା ବୋଇଲେ ମୁଇଁ ଶୁଇ ଦେସି କହେଲି। ଆଉ ଶୁଇକରି ଉଠଲି, ଆଉ ମୋର୍ ଲାଗି ଏଇଟା ନାସ୍ତା ରେଡ଼ି କରୁଛେଁ। ଆଉ ଏଇଟା ହେଇଗଲେ ଖାଏମି। ଆରୁ ଆଜି ତ ହେନ୍ତି ବି ଏକା ବୋଇଲେ କାଣା ରାନ୍ଧମି ଯେ କିଆନି। ଆର୍ ସାର୍ ହେନ୍ତି ବି 2 ଦିନ ହେଲାନ ନାଇଁ ଖାଇବାର୍ ଘରେ, ମାନେ ବେଲାର ଖାନା କହୁନ୍ ତ, କାଣା କି ଭୋଜି ଥିଲା, ମାନେ ପ୍ରାକ୍ଟିକାଲ ଚାଲୁଥିଲା ସାଇନ୍ସ ବାଲକର, ବୋଇଲେ ସେ ଶୁକ୍ରବାର ଦିନ ଭୋଜି ହିଁ ଖାଇଦେଲେ କଲେଜନୁ। ଆଉ ଶନିବାର ଦିନ ଏଇଟା ଫେନ୍ ଗଲେ ପ୍ରୋଗ୍ରାମ ସମ୍ବଲପୁର, ବୋଇଲେ ଏକାର ଲାଗି କାଁ କରବ, କିଛି ହେନ୍ତା କିଛି ସ୍ପେଶାଲ ରାନ୍ଧବାର୍ କେ ବି ମନ ଲାଗି, ଝଣକର୍ ଲାଗି ରାନ୍ଧବାର୍ କେ ମନ ଲାଗୁ କି ନାଇଁ ଲାଗୁ, କତରା ଲାଗୁଥିସି ନା କାଣା ହେଲେ ଝଣକର୍ ଲାଗି ରାନ୍ଧବ ବୋଲିକରି। ଆଉ ଏଇଟା ତାପରେ ମୋର୍ ନାସ୍ତା ରେଡ଼ି ହେଇଗଲା, ଚକିଲ ଚୁକୁଲା କରି ସାରିଲି। ଆଉ ଚକିଲ ସାଙ୍ଗେ ଚା ଆକ୍ଚୁଆଲି ମତେ ଭଲ୍ ଲାଗ୍ସି, ଚଟନି ବି ବନାସି, ବାକି ଚା ଟିକେ ବେଶୀ ଭଲ୍ ଲାଗ୍ସି, ବ୍ଲାକ୍ ଟି ବାଗିର୍ ମତେ ଲାଗ୍ସି। ତ ବସ୍ ମୋର୍ ଚକିଲ ଚା ଆନିକରି, ଏନେ ଖରା କରସି ନା, ତ ଝରକା ଝୁରକି ଖୋଲଲି, ଆଉ ହେନେ ଏବେ ମୁଇଁ ନାସ୍ତା କରମି। ଆଉ ଏଇଟା ରବିବାର ଦିନର ଭିଡ଼ିଓ। ଆଉ ସେଇଦିନ ତ ରାତି କେତେବେଲେ ଆସିଲେ ବୋଇଲେ ପୁରା ତାଙ୍କୁ ଆସୁନ୍ ଆସୁନ୍ 8 ବାଜିଗଲା, ବୋଇଲେ ଲେଟ୍ ହିଁ ହେଇଗଲା କହୁନ୍ ତ ଚଲେ ତାଙ୍କୁ। ଆଉ ତାପରେ ଆସିଲେ କି ରନ୍ଧାବଢ଼ା ଫେନ୍ କଲି, ମାନେ ରୁଟି ସବଜି ରାତିରଟା ଆଉ କାଣା ଦେଖାମି କହିଲି। ଏକଲା ଦେଲେ ଏମିତି ବି ଟାୟାର୍ଡ ଲାଗୁଥିସି, ବୋରିଂ ଲାଗୁଥିସି, କାଁ କରବ। ଆଉ ଏଇଟା ଯେହେତୁ ସଣ୍ଡେ ଥିଲା ବୋଇଲେ ସାର୍ ଏଇଟା ମାଛ ଯାଇକି ଆନି ପକେଇଥିଲେ। ମତେ କହିଲେ ମାଛ ଆନିବ ବୋଲି, ମାନେ ମତେ ସ୍ମଲ୍ ମାଛ ଆକ୍ଚୁଆଲି ଭଲ୍ ଲାଗ୍ସି ଖାଇବାର୍ କେ କହୁନ୍ ତ, ମାନେ ସେ ଛୋଟ୍ ଛୋଟ୍ ଝୁରି କାଣା କହେସନ୍ ଯେ ନାଇଁ ଜାନି, ସେ ଛୋଟ୍ ମାଛ ଭଲ୍ ଲାଗ୍ସି, ବଟ୍ ନାଇଁ ମିଲେ ଇନୁ, କାଁ କରବ। ଯଦି ଆଗରୁ ଅର୍ଡ଼ର କରିଥିବ ବୋଇଲେ ବାଇଚାନ୍ସ ପାଇଗଲେ ପାଇଯିବ, ନାହିଁ ତ ନାଇଁ। ବୋଇଲେ ଏଇଟା ଗଲି ଯେନୁ ମାନେ ଫିସ୍ ମାର୍କେଟ, ସେଠାନ୍‌କେ ଗଲି ବୋଇଲେ କିନି ଏଇଟା ମାଛ ଧରି ଆନଲେ। ମୋର୍ ତ ହେତେ ଖାଇବାର୍ ଇଚ୍ଛା ନାଇଁ, ଫିର୍ ବି ବହୁତ ଦିନ ମାନେ ଆମେ ନାଇଁ ଖାଇବାର୍ ତାହେଲେ ମାଛ କହୁନ୍ ତ, ମାନେ ପୁରା ନନଭେଜ୍ ଖାଇବାର୍ ଏଇଟା କମେଇ ଦେଇଛୁଁ। ତ ଘରେ ତ ବିଲକୁଲ ନାଇଁ। ସାର୍ ଆମର ଭୁଜି ଭୁଜା କରି କରି ଖାଇ ଖୁଆ ଦେସନ୍, ତାଙ୍କର୍ ଚଲି ଯାଏସି। ବାକି ଘରେ ମୁଇଁ ଏତେ ପସନ୍ଦ ନାଇଁ କରବାର୍ ଖାଇବାର୍ କେ ନନଭେଜ୍ ବୋଇଲେ ନାଇଁ ଆନବାର୍। ବୋଇଲେ ବହୁତ ଦିନ ବି ନାଇଁ ଖାଇଥାଇ ବୋଇଲେ ତାଙ୍କର୍ ବି ଇଚ୍ଛା ଥିଲା ବୋଇଲେ ଆନି ପକାଲେ ଏଇଟା। ବାକି ମୋର୍ ତ ମନ ନାଇଁ ଥାଇ, ଆନିଛନ୍ ତ ଯେହେତୁ ରାନ୍ଧବାର୍ କେ ବି ପଡ଼ବା ନି। ତ ବସ୍ ଏଇଟା ଫିର୍ ବି କାଣା ହେସି ନା, ମତେ ମାଛ ଆନଲେ କାଣା ଭଲ୍ ନାଇଁ ଲାଗେ କହୁନି। ଦୁଇ ଜଣ ଅଛ ଦେଖ, ବେଶୀ ମାଛ ଆନି ପକାବ, ଫେନ୍ ସୋମବାରେ ଥିଲା ଆମର୍, ସଂକ୍ରାନ୍ତି ଥିଲା ସୋମବାର। ସେଥିର ଲାଗି ମୁଇଁ ମନା କରୁଥିଲି କି ମାଛ ନାଇଁ ଆନବ ବୋଲିକି। ସବୁ ତ ଖାଇ ନାଇଁ ପାର ନା, ଖାଇକି କେତେ ଖାଇବ, ଏସିଡ୍ ହେବା, ମତେ ସେଟା ଡର୍ ଲାଗ୍ସି। ଆଉ ଯେନ୍ ଦିନ ଆନବି ମାଛ ଫ୍ରେଶ୍ ଫ୍ରେଶ୍, ସେଦିନ ହିଁ ତାପନେ ବି ପସନ୍ଦ କରସନ୍ କହୁନ୍ ତ, ମାନେ ଖାଇବାର୍ କେ। ଆଉ ତାପରେ ବାକି ତ ଫ୍ରିଜରେ ହେନ୍ତି ବି ରଖବ, କେତେ ରାନ୍ଧବ, ଚାର୍ ପିସ୍ ବାଇଚାନ୍ସ ରାନ୍ଧବ। ଆଉ ବେଶୀ ରାନ୍ଧଲେ ଅମୁହା ବି ଲାଗ୍ବା, ବେଶୀ ଖାଇ ବି ନାଇଁ ହୁଏ। ବୋଇଲେ ସେଥିର ଲାଗି ମୁଇଁ ନାଇଁ କହେସି ଆକ୍ଚୁଆଲି କହୁନ୍ ତ, ବୋଇଲେ ଆନିଛନ୍ ତ ରାନ୍ଧମା କହେଲି। ଆଉ ଫିର୍ ଚାଲୁନ୍ ଫିର୍ ରନ୍ଧା ବଢ଼ା କର୍ମା। ଆଉ ଯେହେତୁ ସଣ୍ଡେ ନା ଟିକେ ଜଲ୍ଦି ଖାଏମା ବୋଲସୁଁ, ବାକି ସେଇଦିନ ହିଁ ଆମର୍ ଲେଟ୍ ହେଇଯାଏସି ଖାଇବାର୍ କହୁନ୍ ତ। ଏନ୍ତା ଧନ୍ଦା ଭଟକାର୍ ଲାଗି ମାଛ, କେନ୍ ଦିନ ଚିକେନ୍ ଚୁକେନ୍ ଆନି ପକାଲେ, ବଟ୍ ଏଇଟା କେତେ ଦିନ ନାଇଁ ହଉଥି କହୁନ୍ ତ। ଆଉ ଚାଲୁନ୍ ଫିର୍ ରନ୍ଧା ବଢ଼ା କର୍ମା। ଆଉ ଇଟା ମାଛ ଯଦି ଧୁଇବ ବୋଲେ ହାତ୍ ଭକ୍ କରୁଥିସି ଆର୍ ନାଇଁ ହ୍ୟାଣ୍ଡ ୱାଶ୍ କରବାର୍ ତ। ତ ହାଲକା ସଫାସୁଫି କରିକିନା ପଛେ ହଲ୍ଦି ବାଲା ବେଲେ ଚାମଚରେ ଗୁଳେଇ ଦେଲେ ବି ଲାଗିଯାଏସି ନ ହଲ୍ଦି, ଚଲସି ନ ଏଖା। ଆଉ ଏନି ସୋମବାର ଦେଖ ସଂକ୍ରାନ୍ତି ଅଛି ବେଲେ କେତେ ପିସ୍ ଥିଲା ବେଲେ ବନେ ପିସ୍ ଥିଲା କହୁନ୍ ତ, ପୁରା 9 ନା 10 ପିସ୍ ଥିଲା। ବେଲେ କେନ୍ତା କରବ ହେନ୍ତି ଗୁଟେ। ବାକି କଥା କାଣା ହେଲା ନା, ପୁରା ନାଇଁ କହ, ବହୁତ ଦୁଃଖର କଥା। ପୁରା ପସ୍ତେଇ ମରିଯିବ, ଜାନି ଜାନି ପୁରା ନେଇଗଲା ବୋଲେ। ହେନ୍ତା ହେଲା ପୁରା ଏଇ ଦିନ। ଆଉ ଭଗବାନ ବି ଚାହୁଁଥିଲେ କି ମାନେ ମାଛଟା ନାଇଁ ରହୁ ବୋଲିକରି, ସେଥିର ଲାଗି ବୋଧେ ଏନ୍ତା ହେଲା କି ମୁଇଁ ବୋଇଲି। ବାକି ହେନ୍ତା କିଛି ନାଇଁ, ଭୁଲ୍ ତ ଆମର୍ ହି ଥିଲା ନା, କେନ୍ ଭଗବାନକେ ଦୋଷ୍ ଦେବ? ମୁଇଁ ହେନ୍ତା ବୋଲସି, ନିଜର୍ ଗଲତିର ଲାଗି ଅନ୍ୟ କାହାକେ ଦୋଷ୍ ଦେବାର୍ ଭଲ୍ ନୁହେଁସି, ମୋର୍ ହିସାବେ ମୁଇଁ ଭାବସି। ତ ଏଇଟା କିନି ମୂଲା ବହୁତ୍ ଥିଲା କହୁଁ, ତାର୍ ବହୁତ ଦିନ ମୁଇଁ ମୂଲା ଖଟା କିମ୍ବା ମୂଲାରେ ମାନେ ଆମର୍ ଲେଥା ତୁନ୍ ରାନ୍ଧମି ବୋଲିଥିଲି। ବାକି ଦେଖ, ଲେଥା ଝଣକର୍ ଲାଗି ଥୋଡ଼ି ନା ରାନ୍ଧି କରି ଖାଇ ହେସି ନା, ଭଲ୍ ବି ନାଇଁ ଲାଗେ ନା। ତ ମୁଇଁ ସାର୍କୁ କହିଲି କି ଲେଥା ରାନ୍ଧମି ବୋଲିକରି ଯେ, ହଁ ରାନ୍ଧବ ବୋଇଲେ ରାନ୍ଧ ବୋଇଲେ। ଦୁଇ ଲୋକଟା ବି ଏମିତି ବି କଧରା ଲାଗ୍ସି ବି, ଫିର୍ ବି ଦୁଇ ଲୋକଟା ଚଲବା, ଝଣକଟା ଅପେକ୍ଷା ଦୁଇ ଲୋକଟା ଚଲବା ବୋଇଲେ। ସେଟା ସିଆଡ଼େ ଲେଥା ବସେଇଥିଲି, ସେଇଥି ଏଖା ମୁଇଁ ମାଛ ରାନ୍ଧିଦେମି କିଆଁ ବୋଇଲି। ଫେନ୍ ସୁର୍ କଲି କି ନାଇଁ ନାଇଁ, ଏଇଟା ପୂଜା ପୂଜି କଲେ କଢ଼େଇ ୟୁଜ୍ ହେସି, ଏଟାକେ ଫିତି ଫେନ୍ ବିସର୍ ବୁସର କରବ, ଭଲ୍ ନାଇଁ ଲାଗେ ବୋଇଲି। ଆଉ ତାପରେ ଇ କଢ଼େଇରେ ମାନେ ପରଜି ଦେସି ଆଉ ସେଥିରେ ତା ଛୁଙ୍କଟା ଲଗେଇଦେଲେ ଇ କଢ଼େଇରେ ଏଖା ମାଛ ରାନ୍ଧିଦେମି କହିଲି। ଆଉ ବହୁତ ଦିନୁ ଲେଥା ଟିକେ ନାଇଁ ଖାଇଲେ ଭଲ୍ ନାଇଁ ଲାଗେ ନା। ସପ୍ତାହକ ଥରେ ତ ମୁଇଁ ପକ୍କା ଲେଥା ରାନ୍ଧସି କହୁଁ ତ। ଦେଲଟା ତ ହେନ୍ତି ବି ମଝିରେ କମେଇ ଦେଇଥିନୁ କହୁଁ ତ, ପୁରା ଖାଇବାର୍ ମତେ ଭଲ୍ ନାଇଁ ଲାଗୁଥି ଦେଲ୍ ଖାଇବାର୍କେ ବୋଇଲେ କମେଇ ଦେଇଥିନୁ। ବାକି ଏଇଟା ଦେଲ୍ ଖାଇ ବସଲୁ ନା ବୋଇଲେ ଚଲିଯିବା ବୋଇଲେ। ସବୁଦିନେ ଏନ୍ତି ବି ଦେଲ୍ ହେସି ତ, ଚାଲ ଆଜି ଲେଥା ତୁନ୍ ଟିକେ ରାନ୍ଧିଦେମି କହିଲି। ବାକି ମାଛ ଆନମି ବୋଇଲେ ଇ ନାଇଁ ଆନି ମୁଇଁ କହୁଁ ତ, ଫିର୍ ବି ଆନିଛନ୍ ଯେହେତୁ ରାନ୍ଧମା ତ ଆଉ କାଁ କର୍ମା। ଆର୍ ସିଆଡ଼େ ବି ଆମର୍ ଲେଥାଟା ରେଡ଼ି ହେଇଗଲାନ। ଆଉ ଲେଥା ନା ମୁଇଁ ଆଜି ବେସନର ଲେଥା ରାନ୍ଧିଥିଲି। ମାନେ ବେସନର ଲେଥା ମତେ ଭଲ୍ ଲାଗ୍ସି। ଆର୍ କାଣା ନା ସାର୍ ଏସିଡ୍ ହେଇଯାଏସି ବସନ୍, ଆର୍ ସେମାନେ ଲେଥା ପସନ୍ଦ ନାଇଁ କରନ୍ ଆକ୍ଚୁଆଲି ବେଶୀ ଖାଇବାର୍କେ କହୁଁ ତ। ବାକି ମୁଇଁ ରାନ୍ଧସି ବୋଇଲେ ମତେ, ମୁଇଁ ରାନ୍ଧସି ନାଇଁ ସେ, ମତେ ପସନ୍ଦ ଲାଗ୍ସି ବୋଇଲେ ତାପରେ ନାଇଁ ଖାଇକରି ଆର୍ ବାଟ ଏକେ ଖାଏସନ୍, ବାକି ବହୁତ କମ୍ ଖାଏସନ୍, ମୁଇଁ ଟିକେ ବେଶୀ ଖାଏସି। ଆଉ ସେଥିର ଲାଗି ନା ତାପରେ ପସନ୍ଦ ନାଇଁ କରନ୍, ଏସିଡ୍ ହେଇଯିବା ବୋଲସନ୍ ବୋଲିକି ହିଁ ମୁଇଁ ମାନେ ବେସନର ଲେଥା ରାନ୍ଧିଦେସି। ବାକି ବେସନର ଲେଥାଥି ବି ଏସିଡ୍ ହେସି କି କାଣା ଯେ ଆପଣମାନେ ଜାନିଥିବେ, ମୁଇଁ ତ ନାଇଁ ଜାନି। ବାକି ସେଟା ଚାଉଲ୍, ଅରୁଆ ଚାଉଲ୍ ବୋଲି ଏସିଡ୍ ହେସି କାଁ ବୋଲୁଛେ ମୋର୍ ମନେ ମନେ କହୁଁ ତ। ଆଉ ଏଇଟା ମାଛକେ ଆକ୍ଚୁଆଲି ଭାବଲି କି ତାବାରେ ଭାଜମି କାଁ ବଏଲି, ଫେନ୍ ଭାବଲି କି ତାବାରେ ଭାଜଲେ ଫେନ୍ ତାବାକେ ସଫା କରବ, ସେ ଭଗ୍ ଅଂଶଟା ଥିସି ତାଲି, ମାନେ କଡ଼େଇରେ ହେନ୍ତି ବି ରନ୍ଧା ହେବା ତ ଇ କଡ଼େଇରେ ନାଇଁ ଲଟକି ଆକ୍ଚୁଆଲି କହୁଁ ତ, ବଏଲେ କଡ଼େଇରେ ହି ଚାଲ ଭାଜିଦେମି ଦୁଇ ଦୁଇଟା କରି। ବେଶୀ ଟାଇମ୍ ବି ନାଇଁ ହେଇଥି ତାଲି। ଇମାନେ ତ ମାଛ ଆନିଥିଲେ ଆର୍ ଖେଲୁଥିଲେ ବାହାରେ ବାରଣ୍ଡାନୁ ପୁରା ଛୁଆମାନଙ୍କର ସାଙ୍ଗେ। ବଏଲେ ମାନେ ଚାର୍ ଥର୍ କି କେତେ ଥର୍ ହେବା, ଲାଷ୍ଟଟା ତିନ୍ ପିସ୍ ଦେଇଦେମି ପାରେକେ ଭାବଲି। ଆଉ ଏଟା ମାନେ ମାଛର ବହୁତ ଆଗରୁ ଦିନେ ମାଛର ଆନିଥିଲେ, ବଏଲେ ସେ ତେଲ୍ ଥିଲା କହୁଁ ତ, ଛାନିଥିଲି, ବଏଲେ ସେ ମାଛର ତେଲ୍ ଆର୍ କେନ୍ଥି ଦେବ, ମାନେ ମାଛରେ ହିଁ ତ ଦେବ ନା। ସେ ତେଲ୍ଟା ଥିଲା ବଏଲେ ଭାବଲି କି ଚାଲ ସେଥିରେ ହିଁ ମାଛକେ କାଁ କରବ, ମାଛ ତେଲ୍ ଆଉ ସାରି ସୁରା ଦେବାଟା ବେଟର୍ ହେ ବୋଇଲେ। ଆର୍ ଏଥି ଟିକେ ଟିକେ ଦେଇକିନା, ବେଶୀ ତେଲ୍ ବି ୟୁଜ୍ ନାଇଁ କରିମି କହୁଁ ତ, ଆଉ ହଲ୍ଦି ମିକ୍ସ କରିକି ହିଁ ମାନେ ଏଥି ତାୱାରେ ଯେନ୍ତା ଉଲ୍ଟାସନ୍ ହେନ୍ତା ଉଲ୍ଟେଇ ଦେଇଛେଁ। ଆଉ ଯଦି କିନି ମାଛ ଝୋଲ୍ କରବାର୍ ଅଛି, ରାନ୍ଧବାର୍ ଅଛି ବଏଲେ କିନି ଆରାରୁଟ୍ ପାଉଡର୍ କିମ୍ବା କର୍ନଫ୍ଲୋର୍ ଦେଇକରି ଯଦି ଛାନବ କିନି, ମାନେ ଯଦି ସେଟା ଝୋଲ୍ କରବ, ଟେଷ୍ଟ ନାଇଁ ଲାଗେ ବାଗିର୍ ମତେ ଲାଗ୍ସି। ମୋର୍ କଥା ମୁଇଁ କହୁଛେଁ କହୁଁ ତ, ବାକି ନାଇଁ ଛାନୁଛନ୍ କେଁ ହେନ୍ତା କରି। କାର୍ ଏଗେନଷ୍ଟରେ ବି ନାଇଁ କହେବାର୍ ମୁଇଁ। ବାକି ଏନ୍ତା କରି ରାନ୍ଧଲେ ମତେ ଟିକେ ବେଶୀ ଭଲ୍ ଲାଗ୍ସି ବାଗିର୍ ଲାଗ୍ସି। ମାନେ ହଲ୍ଦି ଦେଇଦେବ ଆର୍ ଛାନିଦେବ, ସରି, ଛାନି ଦିଅ କିମ୍ବା ତାୱାରେ ଉଲ୍ଟେଇ ଦିଅ। ଆଉ ଯଦି ଆରାରୁଟ୍ ପାଉଡର୍ କି କର୍ନଫ୍ଲୋର୍ ଦେଇକରି ଯଦି ମାନେ ଛନା ହେବା ବଏଲେ ହେନ୍ତି କରି ଶୁଖା ଶୁଖା ଖାଇଲେ ସେଟା ବେଶୀ ବଢ଼ିଆ ଲାଗ୍ସି। ନୁନ୍ ଟିକେ ଦେଇଦେବ, ଗୋଲ୍ଡେନ୍ ଗୋଲ୍ଡେନ୍ କଲର୍ ହେଇଯିବା, ଆଉ ଶୁଖା ଶୁଖା ଖାଇବ ବଏଲେ ମସ୍ତ ଲାଗ୍ସି ଆକ୍ଚୁଆଲି କହୁଁ ତ। ଆଉ ବହୁତ ଦୁଃଖର କଥା ଯେନ୍ କହୁଥିଲି, ଆକ୍ଚୁଆଲି କାଣା ହେଲା କହୁଁ, ଆମର୍ ମାଛ ଥିଲା ନଅ ପିସ୍ ପୁରା, ମାନେ ନଅ ପିସ୍ ଥିଲା, ବାକି ମୁଇଁ ରାନ୍ଧଲି ଚାର୍ ପିସ୍, ସେଥିରୁ ଚାର୍ ପିସ୍ ତ ରାନ୍ଧଲି, ବାକି ସେଥିରୁ ରହିଗଲା ତିନ୍ ପିସ୍, ସରି, ପାଞ୍ଚ ପିସ୍ ରହିଗଲା, ତିନ୍ ପିସ୍ କହୁଛେଁ, ପାଞ୍ଚ ପିସ୍ ରହିଗଲା ବଏଲେ କିନି ଆମେ ତାପରେ ତ ରାନ୍ଧି ରୁନ୍ଧା ସାରବ, ସଡ଼ନ୍ ଖାଇଲେ ତ ମତେ ଭଲ୍ ନାଇଁ ଲାଗେ କହୁଁ ତ, 5 ମିନିଟ୍ ତ ମୁଇଁ ପକ୍କା ବସ୍ମି। ବଏଲେ ମୁଇଁ ତାପରେ ରାନ୍ଧି ରୁନ୍ଧା ସାରଲି, ଆଉ ମୋର୍ ସାର୍ ଗାଧି ଗଲେ, ଆଉ ମୁଇଁ ବସିଥିଲି। ତାପରେ ଗାଧିକି ଆସ୍ଲେ ଆର୍ ଖାଏମା ବୋଇଲି। ମୁଇଁ କହିଲି କି ଜଷ୍ଟ ରାନ୍ଧି ସାରିକି ଟିକେ ଜଷ୍ଟ ରେଷ୍ଟ ନେସି ଆର୍ ଖାଏମା ବୋଇଲି। ବଏଲେ ସେ ବି ହଁ କହିଲେ। ମୁଇଁ ଟିଭି ଦେଖି ବସ୍ଲି, ତାପରେ ମୋବାଇଲ୍ ଦେଖି ବସ୍ଲି। ଆରୁ କେଭେ ନାଇଁ କାଲେ ନାଇଁ, ଆର୍ ଅଚାନକ୍ ପୁରା ବିଲେଇ ଆସିଛେ। ମାନେ କେଭେ ନାଇଁ କାଲେ ନାଇଁ ବଏଲେ କିନି ବହୁତ ଦିନ ନନଭେଜ୍ ଆମେ ନାଇଁ ରାନ୍ଧବାର୍ ବଏଲେ ବିଲେଇ ବି ସେଥିର ଲାଗି ଘରକେ ନାଇଁ ଆସ୍ବା। ବହୁତ ବାସ୍ନା ପାଇଗଲା ନା କାଣା ଯେ କହି ନାଇଁ ପାରେ। ବିଲେଇ କେତେବେଲୁ ଆସିକରି ଯେନ୍ ଛନା ହେଇଛେ ନା, ଯେନ୍ଟା ମୁଇଁ ରାନ୍ଧି ଟିକେ କମ୍ ଗୋଲ୍ଡେନ୍ କରିଥିଲି, ଆଉ ଯେନ୍ଟା ଟିକେ ରହବା କହୁଁ ତ ସେଟା ଟିକେ ବେଶୀ ଗୋଲ୍ଡେନ୍ କଲର୍ କରା ହେଇକରି ଛାନି କରି ରଖିଥିଲି, ମାନେ ଭାଜି କରି ବି କହିଲେ ଚଲବା। ବଏଲେ କେନ୍ତା କରିଛେ ନା, ସେ ବିଲେଇଟା ଆସିକି ସେ ଯେନ୍ ଛନା ହେଇଛେ ସେଥିରୁ ପୁରା ଦୁଇ ପିସ୍ ବଡ଼ ବଡ଼ଟା ଯେନ୍ଟା ମୁଇଁ ଉପରେ ରଖିଥିଲି, ଲାଷ୍ଟଟା ଯେତେବେଲେ, ଲାଷ୍ଟଟା ତିନିଟା ଫ୍ରାଏ କଲି। ବଏଲେ କିନି ସେଥିରୁ ଦୁଇଟା ମୋଡ଼ ଥିଲା, ଦୁଇ ଫାଲ୍ ମୋଡ଼ କହୁଁ ତ, ଦୁଇଟା ମୋଡ଼, ଦୁଇ ଫାଲ୍ ମୋଡ଼ ଥିଲା ଲାଞ୍ଜ, ଆଉ ଲାଞ୍ଜ ବହୁତ ବଡ଼ ପିସ୍ଟା ଥିଲା। ବେଲେ ମୋଡ଼ ଦୁଇଟା ଯେନ୍ଟା କି ମତେ ମୋଡ଼ ଖାଇବାର୍କେ ଭଲ୍ ଲାଗ୍ସି, ମାଛ ମୁଣ୍ଡ କହୁଁ ତ, ବେଲେ ସେଟା ମୁଇଁ ଦେଇ ଦେଇଥିଲି, ବଡ଼ିର ଦୁଇଟା ପାର୍ଟ ଦେଇଥିଲି, ବାକି ଲାଞ୍ଜଟା ଥିଲା, ଆଉ ବାକି ବଡ଼ ବଡ଼ ପିସ୍ ମାନେ ଥିଲା। ବେଲେ ସେ ବିଲେଇ କେତେବେଲୁ ଆସିକରି ନା ପୁରା ଶବ୍ଦ ବି ନାଇଁ, ଆବାଜ ବି ନାଇଁ ଆସି, କେନ୍ ବାଟୁ ଆସିଛେ। ଯେନ୍ ଛନା ହେଇଥିଲା ସେଥିରୁ ନେଇଯାଇଛେ ଦୁଇ ପିସ୍, ବାକି ଆର୍ ରହେଲା ତିନ୍ ପିସ୍ ସେଥିରଟା, ଆଉ ଚାର୍ ପିସ୍ ଯେନ୍ଟା ମୁଇଁ ରାନ୍ଧିଥିଲି ସେଥିରୁ ଫେର୍ ନେଇଯାଇଛେ ଗୁଟେ ପିସ୍ ପୁରା, ମାନେ ମୋଡ଼ ଗୁଟେ ପିସ୍ ନେଇଯାଇଛେ। ବେଲେ ପୁରା ଗଲା, ସେଥିରୁ ତିନ୍ ପିସ୍ ଅଛେ, ଆଉ ସେଥିରୁ ତିନ୍ ପିସ୍ ଥିଲା। ଲାଷ୍ଟ ଟାଇମ୍ ଯେତେବେଲେ ଆବାଜ କଲା, ଆମେ ଦେଖିଲୁ କି ନାଇଁ, ବିଲେଇ ମାନେ ଇଟା ନେଇଯାଇଛେ ବୋଲିକି। ବାକି କିନି ସେ ମୋଡ଼ ଦୁଇଟା ମୁଇଁ ଅଲଗା ରଖିଥିଲି, ହେଲା, ଅଲଗା ରଖିଥିଲି ବୋଇଲେ କହେମି, ମାନେ ମୋଡ଼ ମାନେ ବାଢ଼ି ଦେଇଥିଲି ଅଲରେଡ଼ି କହୁଁ ତ, ମାନେ ବଢ଼ା ହେଇକି ରଖା ହେଇଥିଲା, କାଏଁଯେ କି ସାର୍ ଯଦି ଆସବେ ଜଲ୍ଦି ଖାଇମୁ, ଥଣ୍ଡା ହେବା ବୋଲିକି ରାନ୍ଧି ସାରିଲି ଆଉ ରଖିଦେଲି। ବେଲେ ସେ ଗୁଟେ ଥିଲା ତ ଗୁଟେ ନେଇଗଲା ଦେଖ, ବାକି ଗୁଟେ ଗିନାଟା ଥିଲା ବୋଲେ ସେଟା ହିଁ ଆମେ ଖାଇଲୁ। ଆଉ ଇଆଡ଼େ ଯେନ୍ ତିନିଟା ମାନେ ଥାଳିରେ ଚଉଡ଼ା କରି କରି ମୁଇଁ ପଛେ ରଖିଥିଲି ସେ ଗିନାର ପିସ୍ଟା କହୁଁ ତ, ସେଥିରୁ ମାନେ ନେଇଯାଇଥିଲା କେତେ ପିସ୍ ନା, ଦୁଇ ପିସ୍ ନେଇଯାଇଥିଲା ଆଉ ତିନି ପିସ୍ ଥିଲା। ବେଲେ ପୁରା ଖାଇଲା ବେଲେ ଏତେ ପସ୍ତେଇ ହଉଥିଲି ଯେ ନାଇଁ କହ, କାହିଁ ଏଇଟା ହେଲା ବୋଲେ। ବାକି ରହେଲା ଗୁଟେ ଗିନାଟା ନା, ସେଟା ସେୟାର କରି କରି ଆମକୁ ଖାଇବାର ପଡ଼ଲା। ତାପରେ ଗାଧେଇ କରି ଆସଲା ବେଲେ ଯେତେବେଲେ ଖାନା ବୋଲେ ନା ଖାଇ ଦେଇଥିଲେ ଏଇ ସବୁ ନାଇଁ ଏଇଟା। ବାକି ତାର ଯିବାର ଥିଲା, ବିଲେଇର ଖାଇବାର ଥିଲା, ଆଉ କାଁ କର୍ମା କୁହନ୍ ତ। ଗୁଟେ ଭାଗ କରାହେଇଛି, ମୋଡ଼ ଦେଇଦେଲି ଆର୍ ବଡ଼ିର ଦୁଇଟା ପାର୍ଟ ଦେଇଦେଲି। ବେଶୀ ହେଲେ ବି ଏସିଡ୍ ହେଇଯିବା ନା, ମୋର୍ ତ ମାନେ ଇଚ୍ଛା ହିଁ ନାଇଁ ଖାଇବାର, ବାକି ଆନି ପକେଇଛନ୍ ବୋଲେ ନାଇଁ ରାନ୍ଧଲେ ହେବା କେଁ। ତ ଖାଇବାର ଟାଇମ୍ ବି ହେଇଗଲାନ, କୁହନ୍ ତ 1 ବାଜବା, ତାପରେ ତ ଗାଧେଇ ନାଇଁ ସାରବାର ତାଲି। ତ ଠିକ୍ ଅଛି, ଫିର୍ ଟାଇମ୍ ମିଲଲେ କଥା ଲାଗ୍ମା।